ହାଏ ଫ୍ରେଣ୍ଡ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଯେ ଭଗବାନଙ୍କର କୃପାରୁ ଆପଣମାନେ ଭଲରେ ଥିବେ ଆଉ ଆମେ ବି ସମସ୍ତେ ଭଲରେ ଅଛୁଁ। ତ ଯେନ୍ମାନେ ବି ମୋର୍ ଚ୍ୟାନେଲ୍ରେ ନୂଆ ଜୁଟିଛନ୍, ସମସ୍ତଙ୍କୁ ମୋର୍ ଚ୍ୟାନେଲ୍ ତରଫରୁ ବହୁତ ବହୁତ ସ୍ୱାଗତ। ଆଉ ଚାଲୁନ୍, ଆଜିର ବ୍ଲଗ୍କେ ଇନୁ ଆମେ ଷ୍ଟାର୍ଟ କର୍ମା। ମୁଇଁ ମିତା ଆପଣମାନଙ୍କୁ ସ୍ୱାଗତ ଜଣାଉଛେଁ ମିତୁ କୁକିଂ ଆଣ୍ଡ ବ୍ଲଗ୍ ଚ୍ୟାନେଲ୍ରେ। ଆଉ ଚାଲୁନ୍, ଆଜ୍ ମୁଇଁ କାଣା କାଣା କର୍ମି ଯେ ଆପଣମାନଙ୍କୁ ଦେଖାମି। ଆଉ କାଣା କର୍ମି ଯେ ତୁମେ ଭାବେ, ଆଜ୍ ତ ହଉଛେ ରବିବାର। ଆଉ ରବିବାର ଦିନ ତ କିଛି ବି ହେନ୍ତେ ତୁନସା ଘରେ ନାଇଁ ଥାଏ। ଆଜ୍ଞା ବଜାର ଯାଇଛନ୍, ବଜାରରୁ କାଣା କାଣା ଆନବେ, ଆନଲେ ତାରପରେ ଯାଇକି କାଣା କର୍ମି ଯେ ମୁଇଁ ଆପଣମାନଙ୍କୁ ଦେଖାମି। ତ ଠିକ୍ ଅଛେ, ମୋର୍ ଭିଡ଼ିଓକେ କଣ୍ଟିନ୍ୟୁ କରୁନ୍, ମୁଇଁ କାଣା କାଣା ଆଗକେ କର୍ମି ଯେ ଆପଣମାନେ ଜାନିପାରବେ। ଆଜ୍ଞା ବଜାରରୁ ପଲେଇ ଆସଲେ ଆଉ ଇଟା ନାସ୍ତା ଆନିକରି ଆସଲେ। ତ ସିଙ୍ଗଡ଼ା ଆଉ ଚାଉଲ୍ ବରା ଆନିଛନ୍। ଛୁଆମାନେ ତ ଚାଉଲ୍ ବରା ବି ବୋଲସନ୍ ବୋଲେ ହେଥିର୍ଲାଗି ଚାଉଲ୍ ବରା ଦୁରା ବି ଆନିଛନ୍ ଆଉ ସିଙ୍ଗଡ଼ା ଆନିଛନ୍। ତ ବଜାର ଦିନ ବାହାରର୍, ଘରେ ବନାଲେ ନାଇଁ ଖାନ୍, ବାହାରୁ ହିଁ ଅନା ଲାଗ୍ସି। ବଜାରରୁ ଆନବେ ବୋଲେ ନାସ୍ତା ତାପରେ ଖାଏସନ୍। ଆଉ ଇଟା ଦେଖୁନ୍, ତୁନ୍ ଶାଗ୍ ଆନିଛନ୍। ଆଜ୍ ବାଇଗନ୍ ପୁରା ବଢ଼ିଆ ବଢ଼ିଆଟା ଆନିଛନ୍, ବଡ଼ ବଡ଼ଟା। ଆଉ ଇଟା ନାସ୍ତା ଇଟା କାଢ଼ୁଥିଲି ସମସ୍ତଙ୍କର୍ ଲାଗି ଖାଇବାର୍ ଲାଗି ବୋଲି। ଆଉ ରାତିର ଚନା ତରକାରୀ ଟିକେ ଥିଲା ବେଲେ ହେଟା ବି ଇଟା କଢ଼େଇଥି ଅଛେ, ଆନି ହେଇଛେ। ଆଉ ଇଟା ସମସ୍ତଙ୍କର୍ ଲାଗି ଖାଇବାର୍ ଲାଗି ଇଟା ମୁଇଁ ବାହାର କରୁଥିଲି। ଆଉ ଚାରି ଜଣ ଇହାଦେ ନାସ୍ତା କର୍ମୁ। ଆଉ ଏଇଟା ଯୁଡ଼େ ଚଟନି ଆନିଥିଲେ, ତେତେଲ୍ ଝୋଲ୍ ଆନିଥିଲେ ଗୁଟେ ଆଉ ଚନା ଝୋଲ୍ ଆନିଥିଲେ, ଦୁଇ ଚଟନି। ଆଉ ବଜାର ଦିନ ହିଁ ନାସ୍ତା ଘରେ ନାଇଁ ବନାଏ ମୁଇଁ କେଭେ, ହେନ୍ତେ ହିଁ ବାହାରୁ ହିଁ ଆନସନ୍, ବଜାରରୁ ଆନଲେ ତାପରେ ଖାଇବେ ଛୁଆମାନେ। ତ ଦେଖୁନ୍, ଇଟା ନାସ୍ତା, ଚାଉଲ୍ ବରା, ସିଙ୍ଗଡ଼ା। ତାରପରେ ଇଟା ତୁନ୍ ଶାଗ୍ ଆନିଥିଲେ, ଦାଏଲ୍ ଦୁଲା ସବୁ ଆନିଥିଲେ। ତ ଇଟା ମୁଇଁ ସବୁକେ ଅଲଗେ ଅଲଗେ ଦଉଥିଲି, ଅଲଗା ଅଲଗା କରିକି ରଖୁଥିଲି। ଆଉ ଭାଜି ଶାଗ୍ ଆନିଛନ୍, ଆଜକା ଭାଜି ଶାଗ୍ ରାନ୍ଧମା। ଆଉ ଇଟା ବାଇଗନ୍ ଆନିଛନ୍, ପାତଲଘଣ୍ଟା, ଆଲୁ, ପିଆଜ୍ କରି ଇଟା ସବୁ ଆନିଛନ୍। ଆଉ ଇଟା ସେମି ଟିକେ ବି ଆନିଛନ୍, କଲା କଲାଟା ଦେଖୁନ୍। ଆଉ ଇଟା ବିରି ଆନବାର୍ ଲାଗି କହିଥିଲି, ବିରି ଆନି ଦେଇଛନ୍, ମୁଗ୍ ଦାଏଲ୍ ଆନି ଦେଇଛନ୍, ରାହେଡ଼ ଦାଏଲ୍ ଆନିଛନ୍, ସୁରସୋ ଆନିଛନ୍। ଆଉ ଇଟା ଭାଜି ଶାଗ୍କେ ମୁଇଁ କାଟି ଦେଇଛେଁ, ଆଉ କାଟିକିରି ଇଟା ତାପରେ ଭାଜି ଶାଗ୍କେ ଧୁଇ ଦଉଛେଁ। ଆଉ ଭାତ୍ ତ ହେଇଗଲାନ, ଆଜ୍ ପଖାଲ୍ କର୍ମା ବେଲେ ହେଥିର୍ଲାଗି ବୋଲି ଭାତ୍ଟା ହେଇଗଲାନ। ଆଉ ଇଟା ମୁଇଁ ତାପରେ ଶାଗ୍ ବସାମି, ଆଉ ଶାଗ୍କେ ଇଟା ସବୁ ଧୁଇ ଦଉଛେଁ। ଆଉ ଇଟା ଦେଖୁନ୍, ବାଇଗନ୍ ଗୁଟେ ଆନିଛେଁ ଶାଗେ ଦେବାର୍ ଲାଗି ବୋଲି। ଆଉ ଇଟା ଶାଗେ ବରି ବି ଦେମି, ତ ବରିକେ ଇଟା ବାହାର କରୁଥିଲି ଭାଜବାର୍ ଲାଗି। ଆଉ ଭାଜି ଶାଗରେ ବରି ଦେଲେ ଭଲ୍ ଲାଗ୍ସି, ତ ମୁଇଁ ହେଥିର୍ଲାଗି ଶାଗେ ବରି ଟିକେ ଦେମି, ଆଉ ବାଇଗନ୍ ଟିକେ ବି ଦେମି, ଆଉ ଏନ୍ତେକିରି ରାନ୍ଧମି। ତ ଇଟା ବରିକେ ଆଘରୁ ଭାଜିକିରି ଅଲଗେଇ ଦଉଛେଁ ମୁଇଁ। ବରି ହେଇଗଲା, ଅଲଗେଇ ଦେଲି। ଆଉ ତାପରେ ଇହାଦେ ଶାଗ୍ ରାନ୍ଧମା, ତ ଫେର୍ ଟିକେ ତେଲ୍ ଦେଇ ଦଉଛେଁ ମୁଇଁ। ଦେଖୁନ୍, ଆଉ ଇଟା ଲେସୁନ୍ ଦୁଇ ଚାର୍ କୁଲ୍ ଇଟା ଉଚଲେଇଥିଲି, ତ ଦେଇ ଦଉଛେଁ। ତାପରେ ସୁରସୋ ଟିକେ ଦେଇ ଦଉଛେଁ, ଆଉ ଶୁଖା ମିର୍ଚା ଗୁଟେ ଦେମି ଏଥି। ଆଉ ଇଟା ବାଇଗନ୍ ଦେମି। ଆଉ ମୁଇଁ ଶାଗ୍କେ ସିଝାଏନି, ହେନ୍ତେ ହିଁ ଡାଇରେକ୍ଟ ଇଟା ଏନ୍ତା କରିକି ରାନ୍ଧସି। ଆଉ ମୁଇଁ ଭାଜି ଶାଗ୍ ଦେଖାବାର୍ ମାନେ ହେଲା ଯେ ଭାଜି ଶାଗ୍ରେ ଟମାଟରଟେ ବି ଦେସି। ଟମାଟରଟେ ଦେବେ ବେଲେ ଭାଜି ଶାଗ୍ ଗୁଟେ ତାର୍ ଟେଷ୍ଟ ଅଲଗା ଲାଗ୍ସି। ତ ହେଥିର୍ଲାଗି ବୋଲି ମୁଇଁ ଇଟା ସେଟା କରୁଛେଁ। ଆଉ ଏଥି ଭାଜି ଶାଗ୍ରେ ଟମାଟରଟେ ଫେର୍ ଦେମି, ଟିକେ ସିଝଲା ଭଲିଆ ହେଇଗଲା ପରେ ଶାଗ୍ଟା। ଦେଖୁନ୍, ହେଇଗଲାନ। ତାପରେ ଇଟା ବରି ଦେଲି ଆଉ ଟମାଟରଟେ ଫେର୍ ଦେଇ ଦଉଛେଁ ଇଟା କାଟିକିରି। ଆଉ ଇଟା ତାପରେ ଇଥିର୍ ସାଙ୍ଗେ ଟିକେ ସିଝିଯିବା। ଆଉ ଟମାଟରଟେ ଦେଲେ ଭଲ୍ ଲାଗ୍ସି ଭାଜି ଶାଗ୍। ଶାଗ୍ଟା ହେଇଗଲା, ତାପରେ ବରି ଚୁରା ଲାଗି ବରି ଟିକେ ଭାଜ୍ମି ବୋଲଛେଁ। ଆଉ ହେତ୍କି ବେଲେ ସୋର୍ ନାଇଁ କଲି ବରିକେ ଭାଜବାର୍ ଲାଗି, ତ ଫେର୍ ଇଟା ଡବଲ୍ ତାୱା ବସାଲି ଆଉ ଫେର୍ ସେଥି ବରି ଟିକେ ଭାଜି ଦଉଛେଁ। ଆଉ ବରି ଟିକେ ଇଟା ଭାଜ୍ମି। ତ ମୁଇଁ ହେତେବେଲେ ପାସରି ଦେଲି ଆଉ ଟିକେ ଭାଜବାର୍ ଲାଗି ବୋଲିକିରି, ଖାଲି ଟିକେ ବି ଶାଗର୍ ଲାଗି ଭାଜ୍ଲି। ତ ଇଟା ଫେର୍ ଟିକେ ଚୁର୍ମି ବୋଲି ଭାଜୁଛେଁ। ଆଉ ଇଟା ଶାଗ୍ଟା ବି ହେଇ ଆସ୍ଲାନ। ଆଉ କାଁ କାଣା କର୍ମି ଯେ, ପଖାଲ୍ କଲେ ତ ହେନ୍ତେ ହିଁ ଯେ ବେଶୀ ତୁନ୍ ଶାଗ୍ ନାଇଁ ହେଲେ ବି ଭଲ୍ ଲାଗ୍ସି। ଆଉ ଯେନ୍ ଯେନ୍ଟା କର୍ମି ଦେଖାମି ଆପଣମାନଙ୍କୁ। ତ କାଣା କର୍ମି ଯେ ମୁଇଁ ବି ଭାବି ନାଇଁ ପାରବାର୍ ତାଲି ବେଲେ, ହେଥିର୍ଲାଗି ଆଘୁ ଇଟା ଶାଗ୍କେ ବସେଇ ଦେସି ବୋଇଲି, ଆଉ ଶାଗ୍କେ ଇଟା ବସଉଛେଁ। ଶାଗ୍ଟା ହେଇଗଲାନ। ଆଉ ଯେନ୍ଟା ବି କରବେ ବେଲେ ଛୁଆମାନେ ସେ ଜଣେ ଖାଏବା ବେଲେ ଆଉ ଜଣେ ନାଇଁ ଖାନ୍, ହେନ୍ତା ରକମ୍ କରସନ୍ ବେଲେ ହେଥିର୍ଲାଗି ବୋଲି କାଣା କର୍ମି ବୋଲି ମତେ ଟିକେ ସେଟା ଲାଗ୍ସି। ତ ଇଟା ଶାଗ୍ ହେଇଗଲା, ତାପରେ ବରି ଟିକେ ଭାଜି ଦଉଛେଁ। ତ ହେଟା ହେଇଗଲା। ତାପରେ ମୁଇଁ ଭାବଲି ଚିଙ୍ଗ୍‌ରି ପାତଲଘଣ୍ଟା ଟିକେ କରସି ହେଲେ ବୋଲିକିରି। ତ ଏଟା ପିଆଜ୍‌କେ କାଟୁଛେଁ ମୁଇଁ। ଆଉ ପିଆଜ୍ କାଟିଦେମି ଆଉ ତାପରେ ଚିଙ୍ଗ୍‌ରି ଆଉ ପିଆଜ୍ କରି ଯେନ୍ କରସି ମୁଇଁ ହେନ୍ତା କରମି। ବେଶୀ ଟମାଟର୍ ତ ନାଇଁ ଦିଏଁ, ଖାଲି ଜଷ୍ଟ ଗୁଟେ ହିଁ ଦେମି, ଛୋଟ୍‌ଟା ଗୁଟେ ଦେମି ଆଉ ବାକି ହେନ୍ତେ କରି କରମି। ଆଉ ଏଟା ଯେନ୍ତା କରି କରିଥିଲି ମୁଇଁ ଆଗରୁ ତ ଦେଇ ସାରିଛେଁ। ତ ଦେଖୁନ୍, ଇଟା ଛୋଟ୍ ଛୋଟ୍ ଖଣ୍ଡ କରିକିରି ସବୁ ପିଆଜ୍‌କେ କାଟି ଦଉଛେଁ। ପାଞ୍ଚ ଛଅଟା ପିଆଜ୍ ନେଇଛେଁ, ତ ଏଟାକେ ସବୁ କେନ୍ତା କରି କାଟି ଦଉଛେଁ। ଆଉ ପିଆଜ୍ କାଟୁଥିଲି, ଏଟା ଟିକେ ରାଗ୍‌ଟା ଥିଲା, ତ ଆଁଖ୍ ଜଲେଇ ଯାଉଥାଏ ମୋର୍, ତ ଆଁଖ୍‌କେ ଏଟା ପୁଛି ହଉଥିଲି ମୁଇଁ, ପୁରା ଜଲଉଥାଏ ଯେ। ତ ଏଟା ସବୁ ପିଆଜ୍‌କେ କାଟିଦେଲି, ସରିଗଲା। ତ ଇହାଦେ ମୁଇଁ ବସାମି। ତ ଏଟା ଦେଖୁନ୍, କଢ଼େଇରେ ତେଲ୍ ଟିକେ ଦେଇଦେଲିନ। ଆଉ ଏନ୍ତା କଲେ ଚିଙ୍ଗ୍‌ରି ପାତଲଘଣ୍ଟା ଛୁଆମାନେ ମନ୍ ଲାଗଲେ ଖାଏସନ୍, ନାଇଁ ହେଲେ ନି, ତାର୍ ବାପା ଆଉ ମୁଇଁ ଖାଏମୁ। ତ ଆଏଜ୍ ଅଛନ୍ ଘରେ, ତ ହେଥିର୍ ଲାଗି ବୋଲି ଏଟା ମୁଇଁ କରୁଛେଁ। ଆଉ ଏଟା ଛୁଆମାନେ ନାଇଁ ଖାନ୍ ବି ଶୁଖା ଚିଙ୍ଗ୍‌ରି। ଆଉ ଏଟା ଦେଖୁନ୍, ସେଥି କଞ୍ଚା ମିର୍ଚା ଦୁଇ ଚାରିଟା ଦେଇ ଦଉଛେଁ ଖୁଣ୍ଟିକରି। ତ ଏଟା ଦେଖୁନ୍, ମୁଇଁ ପିଆଜ୍‌କେ ଭାଜି ଦଉଛେଁ ଭଲ୍ କରି। ଆଉ ଏଟା ଚିଙ୍ଗ୍‌ରି ଗରମ୍ ପାଏନ୍ ଥି ଦେଇଥିଲି ଆଉ ଅଲଗେଇକରି ଥୁଇଛେଁ, ଶୁଖା ଚିଙ୍ଗ୍‌ରି ଏ। ତ ମୁଇଁ ଶୁଖା ଚିଙ୍ଗ୍‌ରି ଆଉ ଏଟା ପିଆଜ୍‌ରେ ଏଟା କରମି। ତ ଏନ୍ତା କରି କରବେ ବେଲେ ବେଶୀ ପିଆଜ୍ ଦିଆ ଲାଗ୍ସି, ଆଉ ବେଶୀ ପିଆଜ୍ ଦେଲେ ଭଲ୍ ଲାଗ୍ସି, ନା କି ଗୁଟେ ଟମାଟୋ ଦେମି। ଆଉ ଏଟା ବରି ଚୁରା ଲାଗି ଦେଖୁନ୍, ଲେସୁନ୍‌ଟେ ଆଉ ମିର୍ଚାଟେ ଦେଇକରି କରିଛେଁ। ଆଉ ରାଗ୍ କଲେ ଛୁଆମାନେ ନାଇଁ ଖାନ୍ ବୋଲି ହେଥିର୍ ଲାଗି କମ୍ ଦେଇଥିଲି। ତ ଏଇଟା ମୁଇଁ ଭାବଲି ସିଲେ ହିଁ କରିଦେସି ବୋଲି, ଆଉ ଲେସୁନ୍ ଆଉ ମିର୍ଚାଟା କମ୍ ଦେଲେ ସେଥି ଗ୍ରାଇଣ୍ଡର୍ ଥି ଭଲ୍ ହୁଏନି, ତ ହେଥିର୍ ଲାଗି ମୁଇଁ ଏଇଟା ସିଲେ ଚୁରି ଦଉଥିଲି। ଆଉ ପଖାରେ ବରି ଚୁରାଟା ହିଁ ଭଲ୍ ଲାଗ୍ସି, ତ ଏଇଟା ହେଥିର୍ ଲାଗି ବୋଲି ବରି ଚୁରା ଟିକେ କରିଦଉଥିଲି। ଆଉ ଅଧା ଲୋକ୍ ଲେସୁନ୍ ଜାଗାନୁ ପିଆଜ୍ ବି ଦେଇକିରି ଏନ୍ତା ମାନେ ବରି ଚୁରା କରସନ୍, ବାକି ମୁଇଁ ପିଆଜ୍ କେଭେ ନାଇଁ ଦିଏଁ, ଲେସୁନ୍ ଦେସି ଆଉ କଞ୍ଚା ମିର୍ଚା ଦେଇକିରି ହେନ୍ତା କରିକିରି କରସି। ତ ଇଟା ଦେଖୁନ୍, ବରି ଚୁରା ହେଇଗଲା। ତାପରେ ଇଟା ଦେଖୁନ୍, ଚିଙ୍ଗ୍‌ରି ପାତଲଘଣ୍ଟା ବି ହେଇଗଲା। ତାପରେ ଇଟା ବାଇଗନ୍ କଅଁଲିଟା ଦେଖଲି, ଭଲ୍ ଲାଗଲା, ମଞ୍ଜି ନାଇଁ ଥାଇ, ତ ହେଥିର୍ ଲାଗି ବୋଲି ଭାବଲି ଯେ ଭଜା ଟିକେ କରିଦେସି ବୋଲି। ତ ଇଟା ବାଇଗନ୍‌କେ ଖାଲି ଭାଜି ଦଉଛେଁ ଗୋଲ୍ ଗୋଲ୍ କରି। ଆଉ ଇଟା ମସଲା ବେଲେ ସେ ବଟା ମସଲା ଟିକେ ଥିଲା, ସେଥି ଚାଉଲ୍ ଗୁଣ୍ଡ ଟିକେ ଦେଇଦେଲି ଆଉ ଇଟା ଭାଜି ଦଉଛେଁ। ଆଉ ଦେଖୁନ୍, ବାଇଗନ୍ ଭଜାଟା ବି ହେଇଗଲା। ତ ଇଟା ଖାଇବାର୍ ଲାଗି ଇହାଦେ ସବୁ କାଢୁଛେଁ ମୁଇଁ। ଆଉ ଇଟା ଦେଖୁନ୍, ଖାନା ସବୁ ବାହାର କରି ସାରିଲିନ, ପଖାଲ୍। ଆଉ ଇଟା ମେଥି ମିର୍ଚା ଯେନ୍ ଆପଣମାନଙ୍କୁ ବନେଇଥିଲି ଯେ ଦେଖେଇଥିଲି, ତ ସେଟା ଇଟା ଭାଜିଛେଁ ଆଜକା। ଆଉ ଇଟା ତାପରେ ଲିଆବରି, ଆଉ ଇଟା ସୁଜି ପାପଡ଼ ଯେନ୍ ବନେଇଥିଲି, ତ ଇଟା ସବୁ ବନେଇଛେଁ, ତ ଇଟା ସବୁ ଖାଇବାର୍ ଲାଗି କାଢ଼ିଦେଲୁନ। ଆଉ ଇଟା ତାରପରେ ସନ୍ଧ୍ୟା ବେଲେ 4 ବଜେ ଆଡ଼େ ହେଟା ଖାଇ ପିଇ ସାରିକିରି ଶୋଇକିରି ଉଠଲା ପରେ ସବୁ ଇଟା ମାନେ ଦାଏଲ୍ ଦୁଲା ଯେନ୍ଟା ଆନିଥିଲେ ସବୁ ସଫା କରିକିରି ଡବା ମାନକୁ ଭରି ଦଉଛେଁ। ଆଉ ଇଟା ସବୁ ଭରି ଭରି ଦେମି ଏନ୍ତା କରିକିରି। ଆଉ ଯେନ୍ଟା ଟିକେ ମାନେ ସଫା କରିକି ନାଇଁ ଭରବେ ବେଲେ ଫେର୍ ପଛେ ରାନ୍ଧଲା ବେଲେ ଫେର୍ ବେଟା ଲାଗ୍ସି। ତ ଯେନ୍ଥି ଯେନ୍ଟା ଥିବା କେଚକେଚାଟା ସବୁ ଜଗଡ଼ା କେଚଡ଼ା ସବୁ ସଫା କରିଦଉଛେଁ ଆଉ ଡବା ମାନକୁ ଇଟା ଭରି ଦଉଛେଁ। ଆଉ ବଜାର ଦିନ ହିଁ ସବୁ ଯାହା ଲାଗ୍ସି ସବୁ ବଜାରରୁ ଥରେକେ ଆମେ ହେନ୍ତି ଆନି ଆସୁନୁ। କେତେ ଫେର୍ ଝିଟି ପିଟି 100 ଥର ଇନୁ ସେନୁ ଆନୁଥିବେ ବୋଲେ ହେନ୍ତି ବଜାରରୁ ଯେନ୍ ଦାଏଲ୍ ଦୁଲା ଯାହା ଆନବାର୍ ହେବା ସବୁ ଆନି ଆସୁଁ। ତ ଇଟା ବଜାରରୁ ସବୁ ଆନି ଦେଇଛନ୍। ଆଉ ଇଟା ଚନା, ମୁଗଫଲି, ତାପରେ ଇଆଡ଼େ ଦାଏଲ୍ ସବୁକେ ଇଟା ଭରି ଦଉଛନ୍ ଡବାରେ। ଆଉ ବଜାର ଦିନ ଯାହା ବି ଆନବେ ସବୁ ଏନ୍ତା ଥରେକେ ହିଁ ଅନେଇ ଦେସି ମୁଇଁ। ଆଉ କେତେ ଫେର୍ ଥର୍ ଥର୍ କରି ଅନଉଥିବେ, ଦାଏଲ୍ ଦୁଲା ମୁଇଁ ତ ଇନୁ ହେନ୍ତେ ହିଁ ନାଇଁ ଘିନେ। ଆଉ ଯେନ୍ଟା ଛିଟି ପିଟି ଟିକେ ଲାଗଲା ଆମର୍ ସାମ୍ନାରେ କିରାନା ଦୁକାନ ଅଛେ, ତ ମୁଇଁ ହେନୁ ଆନି ଆସି। ଆଉ ବାକି ଯେନ୍ଟା ଆନବାର୍ କଥା ଆଜ୍ଞା ବଜାରରୁ ବଡ଼ଭାଗି ଜିନିଷ୍ ଆନି ଯାଇଥିସନ୍ ନ। ଆଉ ଠିକ୍ ଅଛେ ଫ୍ରେଣ୍ଡ, ଆଜିର ଭିଡ଼ିଓକେ ଏତ୍କି ଥି ଏଣ୍ଡ କର୍ମା। ଆଉ ଭଲ୍ ଲାଗଲେ ଲାଇକ୍ଟେ କରବେ, ଆଉ ଆପଣମାନଙ୍କର ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ଟିକେ ସେୟାର କରିଦେବେ। ଆଉ ଯେନ୍ମାନେ ବି ମୋର୍ ଚ୍ୟାନେଲ୍ରେ ନୂଆ ଅଛନ୍, ସେମାନେ ପ୍ଲିଜ୍ ସବସ୍କ୍ରାଇବ୍ଟେ ଲେଖା କରିଦେବେ, ଆଉ ତାପରେ ଦେଖବେ। ଆଉ ଭଲ୍ ଲାଗଲେ କମେଣ୍ଟ ବି କରବେ, ଆଉ କମେଣ୍ଟ କରବେ ମୋର୍ ଭିଡ଼ିଓ କେନ୍ତା ହଉଛେ ଯେ, ଭଲ୍ ଲାଗୁଛେ କି ନାଇଁ ଲାଗୁଛେ ଯେ, ପ୍ଲିଜ୍ କମେଣ୍ଟ ଲେଖା ବି କରବେ। ତ ତ ଠିକ୍ ଅଛେ, ରହୁଛେଁ ମୁଇଁ, କାଲ୍କା ଫେର୍ ଗୁଟେ ନେକ୍ସଟ ଭିଡିଓରେ ଦେଖା ହେମା।